ଆଜି ଚାଲ ରାନ୍ଧମା ମାଖନ ଶାଗ। ସେଟା ବି ଗୁଟେ ଗାଉଁଲି ଷ୍ଟାଇଲରେ, ଗାଁରେ ଯେମିତି ଆଗ ମା ମାନେ ରାନ୍ଧୁଥିଲେ, ହେନ୍ତି ରାନ୍ଧମା। ମାଖନ ଶାଗକୁ ମୁଇଁ ଏଇଟା କାଟିଦେଲି ଆଉ ସେଥିରେ ଦେମା ଆମେ ମାଖନ ଆଉ ଏଇଟା ଲେସୁନ କୁଲା କୁଲା କରି ଛଡ଼େଇ ଦେଲି। ତ ଆମେ ହେତାକେ ତାକେ ପାନିରେ ନାଇଁ, ଥିରରେ ସିଝାମା। ତ ଏଇଟା ମୁଇଁ ଗରମ ଗରମ ଥିର ଗାଲିଥିଲି, ଥିର ଦେ ବସେଇଦେଲି ଗ୍ୟାସରେ। ମାଖନକେ ଆଉ ଶାଗକେ ହେଦେକା ଧୋଇ ଦେଇକି ଥିରରେ ହେଦେକା ଆମେ ପକେଇଦେମା। ଆଉ ଯେତେବେଲେ ଦୁଇଟା ଯାକ ସିଝିଯିବା, ତାପରେ ଆମେ ତାହାକେ କାଢ଼ିଦେମା। ଆଉ ନୁନ ଟିକେ ବି ପକେଇଦେମା, ନାହେଲେ ଟିକେ ପାଞ୍ଚା ଲାଗ୍ବା। ନୁନ ପକେଇ ଦେଇକି ଟିକେ ଜାକି ଜୁକା ଦେମା। ଦେଖୁନ୍, କେଡ଼େ ସୁନ୍ଦର ହେଦାକା ଫୁଟିଗଲାନ। ତାପରେ ଭଲସେ ସିଝଲାନ କିନି ଟିକେ ଦେଖିଦେମା। ମାଖନଟା ସିଝିଗଲେ ସିଝିଗଲା ବୋଲି ଜାନମା। ତାପରେ ଏଇଟା ମୁଇଁ କଢ଼େଇରେ ତେଲ ଗରମ କଲି ଆଉ ସେଥିରେ ସୋରିଷ, ଲଙ୍କା ଆସି ଲେସୁନକେ ମୁଇଁ ଛୋଟ ଛୋଟ ପିସ୍ କରିକିରି ଦେଇଦେମି। ଟିକ୍ ଟିକ୍ କଲା ଲେଖାନ୍ ଦେବେ ଲେସୁନଟା ବୋଲେ ତା ଟେଷ୍ଟଟା ଟିକେ ଅଲଗା ହେବା। ଯେତେବେଲେ ଲେସୁନ, ଲଙ୍କା ସବୁ ଟିକେ ଭାଜି ହେଇଯିବା, ଯେନ୍ ସିଝେଇକି ରଖିଥିମା ଶାଗକେ ଆମେ ଦେଇଦେମା। ଭଲସେ ଟିକେ ଘାଣ୍ଟି ଘୁଣ୍ଟା ଦେମା ଆଉ ଟିକେ ନୁନ ଦେଇଦେମା। ଆଗରୁ ନୁନ ଦେଇଥିଲା। ପାନିଟା ଯେତେବେଲେ ଆମର ଶୁଖିଯିବା, ଆମର ମାଖନ ଶାଗଟା ରେଡ଼ି ହେଇଯିବା। ଦେଖ, ପାନି ଶୁଖିଗଲା। ଏ ଦେଖ, ଆମର ମାଖନ ଶାଗଟା ରେଡ଼ି ହେଇଗଲା, ଦେଖୁନ୍।